ସରିଗଲା ନୂଆଖାଇ। ନୂଆଖାଇ, ନୂଆଖାଇ, ନୂଆଖାଇ ହଉଥିଲୁ। ନୂଆଖାଇ ବାସି ହେଲା ନା, ଗହ ଗହ ଆଗର୍ ଏନ୍ତା ନାଇଁ ଲାଗବାର୍ ନା। ଛୋଟ୍ ମାନେ ସବୁ ଆମେ ବଡ଼୍ ହେଇଗଲୁ। ଦୁନିଆର୍ ହିସାବ୍ କିତାବରେ ଏତେ ବ୍ୟସ୍ତ ହେଇଗଲୁ, ଆର୍ କିଛି ବି ଆଗର୍ ଏନ୍ତା ନାଇଁ ଲାଗବାର୍ ନା। ଜୁହାର୍ ସମସ୍ତିଙ୍କେ, ଜୟ ମା ସମଲେଇ। ସମସ୍ତିଙ୍କେ ନୂଆଖାଇ ବାସି ଜୁହାର୍। ଯେନ୍ମାନେ ବି ମତେ କମେଣ୍ଟ କରିଥିଲେ ନୂଆଖାଇ ଜୁହାର୍ ବୋଲିକରି। ତ ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତିଙ୍କେ ସ୍ୱାଗତ କରୁଛେଁ। ଆଗ ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁ ନାଇଁ କେଁ, ଆମକେ ସବୁ ଜିନିଷଟା ଏତେ ମାନେ ଏକ୍ସାଇଟିଂ ଲାଗୁଥିଲା ଆରୁ ଏତେ ଭଲ୍ ଲାଗୁଥିଲା। ଆଏଜକାଲ୍ ସେ ମଜା ନାଇଁ ଦେବାର୍ ନାନି। ଛୁଆମାନକେ ହେନ୍ତା ଲାଗୁଛେ, ଲେକିନ୍ ଆମେ ବଡ଼ମାନକେ ଆର୍ କିଛି ବି ଏତେ ଖୁସି ନାଇଁ ଲାଗବାର୍ ନା। ଆଗର୍ ଏନ୍ତା ଯେନ୍ତା କି ଆମେ କିଛି ଗୁଟେ ପର୍ବପର୍ବାଣୀ ହେଲେ ରାତ୍ ରାତ୍ ଶୋ ନାଇଁ ଥିଲୁ, କେବକେ ସେ ଦିନ ଆସ୍ବା, କେବକେ ସେ ଦିନ ଆସ୍ବା, ସେ ନୂଆ ଡ୍ରେସ୍ ଘିନିଛେଁ, କେବକେ ପିନ୍ଧମି। ଲେକିନ୍ ଆଏଜକାଲ୍ ଆର୍ ସେ ଖୁସି ହିଁ ନାଇଁ ଦେବାର୍ ନା। ଛୁଆମାନେ ଫିର୍ ଏକ୍ସାଇଟିଂ ହଉଛନ୍, ଲେକିନ୍ ଆମେ ବଡ଼୍ ହେଇଗଲୁ ନା, ସବୁ ବୁଝି ପାରନୁ ନା, ଦୁନିଆ ହିସାବ୍ କିତାବରେ ବହୁତ ବ୍ୟସ୍ତ ହେଇଗଲୁ ନା, ଆର୍ ଆଗର୍ ବାଗି ନାଇଁ ଲାଗବାର୍ ନା। ତ ଚାଲନ୍ ଫିର୍ ଆଜି ଛୋଟ ଭ୍ଲଗ୍ ଭିଡ଼ିଓଟେ ଷ୍ଟାର୍ଟ କର୍ମା। ଆରୁ ଚାଲନ୍ ଆଜ୍ କାଁ କାଣା ମିର୍ଚା ପକୋଡ଼ା ଟିକେ ଛାନମା। ବହୁତ ଦିନ ହେଲା ନାଇଁ ଖାଇବାର୍ ବେଲକେ ଇଚ୍ଛା ଲାଗୁଛେ। ଏକ୍ଚୁଆଲି ଛଣାପଣା ଖାଇ ଖାଇ କରି ମୁଟେଇ ଯାଉଛେଁ ମୁଇଁ। ହେନ ଗଲେ କିନି ବହୁତ ଛଣାପଣା ଖାଏସି, ଲେକିନ୍ ମୁଟା ହେ ନାଇଁ। ଇନ କିନି ଏତେ ମୁଟଉଛେଁ ମୁଇଁ, କାଣା କହେମି, ଦେଖୁଛ ନି। नहीं ना आयु, मेरे को पता नहीं। ତ ଚାଲନ୍ ଫିର୍ ଷ୍ଟାର୍ଟ କର୍ମା ଆଜି ଛୋଟିଆଟା ଭ୍ଲଗ୍ ଭିଡ଼ିଓଟେ। ଜରୁର ସେ ଲାଇକ୍ କରିଦେବେ ଆରୁ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ। କମେଣ୍ଟ କରି କରି ବାକି ଜଣାବେ କେନ୍ତା ଲାଗ୍ସି ଆମର୍ ଭିଡ଼ିଓ। ତମର୍ ଭିଡ଼ିଓ ପୋଷ୍ଟ କରିଦେମି ଦେଖ। ସେ ମଦ ପିଉଥିଲ ଡ୍ୟାମ୍ ତି ଯେ। ହେଁ? କେବେ ମଦ ପିଇଛେ? କେବେ କାଲି? କାଲି କେତେବେଲେ? ହେ, ପେନ୍ ମାରଲା ହେତେବେଲେ। କେତେବେଲେ ମଦ ପିଇଛେ? ଡ୍ୟାମ୍ ତି। ନାଇଁ ପିଇବା। ଭ୍ଲଗ୍ ଭିଡ଼ିଓ ଗୁଟେ ଲୋକ୍ ଛାଡ଼ିଥିଲା, ପଚରାବ। ଅଛି ହେନ, ମା, ହେନ ମୁଇଁ ସେଟା ସ୍କ୍ରିନ୍ ରେକର୍ଡିଂ କରି। ଚନ୍ଦ୍ରମୁଖୀ। ଜାନିଛନ୍ ତ ସଭେ, ଆମର୍ ଘରେ ଗଣେଶ ପୂଜା କରୁଥିଲୁ ଆରୁ ଗଣେଶ ବସେଇଥିନୁ ବେଲକେ କିନି, ପ୍ରସାଦ୍ ବି ବନେଇଥିଲି। ତ ଆଏଜ୍ କିନି ସେ ପ୍ରସାଦ୍କେ ସବୁ ଲୋକ୍, ମାନେ ଯେତେ ଲୋକ୍ କିନି ପଇସା ଦେଇକରି ଗଣେଶ ପୂଜା କରିଥିଲେ, ଆମର୍ ଆୟୁ ଏକ୍ଚୁଆଲି ଟିକେ ପଇସା ଲଗେଇଥିଲା ବଲ ତ, ସବୁ ଲୋକ୍ କିନି ଏନ୍ତା ଅଣ୍ଡା ବିକି କରି 5 ଟଙ୍କା, 2 ଟଙ୍କା, 10 ଟଙ୍କା ଏନ୍ତା ଦେଇଥିଲେ। ତ ଇଟା କିନି ପ୍ରସାଦ୍ ଟିକେ ବନେଇଥିନୁ ବେଲକେ ମୁଇଁ ଆୟୁକେ କହେନି, ପ୍ରସାଦ୍ ତ ହେନ୍ତା ବି ବନେଇଥିନୁ, ତମେ ସବୁ ଲୋକ୍ ମିଶିକରି ଗଣେଶ ପୂଜା କରୁଥିଲ, ତ ଯା ସବକର୍ ଘରକେ ଦୁରା ଦୁରା ଦେଇଦେବୁ ଆର୍ ଆସ୍ବୁ ବୋଲିକରି କହେନି। ଆର୍ ସେଦିନ ତ ସବକେ ପୁରା ଯେନ୍ ଦିନ ଗଣେଶ ଉହ୍ଲେଇଥିଲେ ନାଇଁ କେଁ, ସେଦିନ କିନି ଏନ୍ତା ସବକର୍ ଘରକେ ପ୍ରସାଦ୍ ଦେଇଥିଲେ ବଲ ତ। ସବକର୍ ଘରକେ ବେଲେ, ଏନ୍ତା ଉହ୍ଲାଲେ ବେଲକେ ଡେଗ୍ ବଜେଇ କରି ସବୁ ଆଡ଼େ କିନ୍ଦ୍ରାଲେ ଆର୍ ସବକେ ଦେଇଥିଲେ ସବୁ, ମାନେ ଉରୁମଲିଆ ଆରୁ ଯେନ୍ ପ୍ରସାଦ୍ କରି ମିକ୍ସ କରିଦେଇଥିନି, ତ ସବକେ ହେଟା ଦେଇଥିଲେ ବଲ ତ। ଆରୁ ଇଟା ବଚିଲାଟାକେ ମୁଇଁ ଡବାରେ ଭରି ଦଉଛେଁ। ତ ଇନ ଜରିରେ ଉରୁମଲିଆ ଦୁରା ଦୁରା ଆରୁ ପ୍ରସାଦ୍ ଟିକେ ଟିକେ କରି ଯେନ୍ ସେର୍ନି ବନେଇଥିନି, ଏଟା ଦେଇଦେବୁ ଯା ସବକର୍ ଘରକେ, ଯାର୍ ଯାର୍ ସାଙ୍ଗେ ତୁଇ ମିଶିକରି ପୂଜା କରିଥିଲୁ ବୋଲିକରି କହେନି। ତାରପରେ ସବୁ ଜିନିଷ୍କେ ରଖିଦେଲି। ଇନ କିନି ଏବେକା ବନାମି ମୁଇଁ ମିର୍ଚା ପକୋଡ଼ା। ତ ହେଥିଲାଗି ଇଟା ମୁଇଁ ତେଲ୍ ଗରମ୍ କରବାର୍ ଲାଗି ରଖିଥିନି, ବାକି ଜୁଏଟା ଲିଭି ଯାଇଥିଲା। ଫିର୍ ଥରେ ଉତରାଲି ଆର୍ ଫିର୍ ଥରେ ଜଲାନି ଜୁଏକେ। ତ ଜୁଏରେ ରାନ୍ଧଲେ ଇଟା ହିଁ ଅସୁବିଧା ଟିକେ ହେସି। ତ ବହୁତେ ଲୋକ୍ କିନି ମୋର୍ ଆୟୁକେ ବର୍ଥଡେର ୱିଶ୍ କରିଥିଲେ, ସମସ୍ତଙ୍କେ thank you so much. ଆରୁ ତାର୍ ବର୍ଥଡେ ଭିଡ଼ିଓ କିନି ମୋର୍ ଆର ଚ୍ୟାନେଲ୍ରେ ଆସ୍ବା, ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ରେ, ସେନ ଯାଇକରି ଜରୁର ଜରୁର ଦେଖିବେ। ତ ଇନ ମିର୍ଚା ପକୋଡ଼ା ବନାବାର୍ ଲାଗି ତେଲ୍ ତ ଗରମ୍ କାଜେ ଛାଡ଼ି ଦେଇଛେଁ। ଇ କଢ଼େଇରେ, ଯେନ୍ କଢ଼େଇରେ ମୁଇଁ ସେର୍ନି ବନେଇଥିଲି, ସେ କଢ଼େଇରେ ଏଖା ମୁଇଁ ବନଉଛେଁ ମିର୍ଚା ପକୋଡ଼ା। ତ ପହେଲା ଇନ ବେସନ୍ ଟିକେ ଦେଇଦେମି, ଆର୍ ବାକି ବେସନ୍କେ କିନି ମୁଇଁ ଡବାରେ ଭରିଦେମି, ଜରି ସାଙ୍ଗେ ନାଇଁ ରଖେଁ। ଇଥର ସବୁ ଡବା ମାନେ ଖାଲି ଖାଲି ହେଇଛେ ବେଲକେ ଡବାତି ଭରି କରି ରଖିଦେମି। ତ ଇନ ମିର୍ଚା ବି ବହୁତ ଗୁରା ଆନିଛେଁ, ଆରୁ ହେନ୍ତା ବି ତ ମତେ ଅଦା, ରେସୁନ୍ ଇଟା ପେଷ୍ଟ ଦେଲେ ଟିକେ ଭଲ୍ ଲାଗ୍ସି, ଯେନ୍ଟା କି ଘରେ ବାଟି କରିଦେଲେ ବଲ ତ। ଆରୁ ଲେକିନ୍ ଅଦା ନାଇଁ ନା, ଲେସୁନ୍ ତ ଅଛେ, ଅଦା ନାଇଁ ଆନବାର୍ ବେଲକେ କିନି ହେଥିର୍ ଲାଗି ମୁଇଁ କାଣା କନି, ଅଦା ରେସୁନ୍ ପେଷ୍ଟ ମାନେ ନାଇଁ ଦିନ ନା, ସୁଡ଼ା ଟିକେ ଦେନି, ମିର୍ଚା ପାଉଡର ଟିକେ ଦେନି, ଆରୁ ଇନ ସୁଡ଼ା ଟିକେ ଏକ୍ଚୁଆଲି ବେଶୀ ହେଇଯାଇଥିଲା, ଅଳ୍ପ ଟିକେ କିନି ହେଥିର୍ ଲାଗି। ତାରପରେ ଇନ ଦେନି ନୁନ୍ ଟିକେ ବାଗି, ଆରୁ ତାପରେ ଇଟା ସବୁକେ ପାଏନ୍ ଦେଇକରି ମିକ୍ସ କରମି। ଭାବୁଥିଲି ଯେ ପିଆଜ ବାଲା ପକୋଡ଼ା ବନାମି ବୋଲିକରି, ତାରପରେ ଭାବଲି ନାଇଁ, ମିର୍ଚା ଅଛି ବେଲକେ ମିର୍ଚା ପକୋଡ଼ା ଟିକେ ବନେଇ ପକାସି। ଆରୁ ଇନ ତ ସବୁକେ ମିକ୍ସ କରିଦେଲି ଆର୍ ମିର୍ଚା ଛାନବା ଷ୍ଟାର୍ଟ କର୍ମା। ସୋ ବସ୍ ସେଟା ଥିଲା କଥା। ଆରୁ ଇନ ଜଲ୍ଦି ଜଲ୍ଦି ଷ୍ଟାର୍ଟ କର୍ମା ଛଣାପଣା। ଆରୁ ଏକ୍ଚୁଆଲି ଲେଟ୍ ହେଇଥିଲା ନା, କାରଣ ଆଏଜ୍ ବି କିନି ଆମ ନନୀ ଘର୍ ବାଟେ ହିଁ ରାନ୍ଧବାର୍ ଅଛେ, ତ ହେଥିର୍ ଲାଗି ଜଲ୍ଦି ଜଲ୍ଦି ମୁଇଁ ଟିକେ ସାର୍ ଦେସି। ମୁଇଁ କାଣା ଭାବୁଥିଲି ଆଏଜ୍ ଆମର୍ ତି ରାନ୍ଧମୁ ନା ବୋଲିକରି। ତ ତାର୍ ପରେ ଫେର୍ ନନୀ କହି ଆସିଲେ ଯେ ତମେ ଫେର୍ ରାନ୍ଧୁଛ କାଏଁ, ଆମ ବାପା କହୁଥିଲା ଇନ ସାଙ୍ଗେ ରାନ୍ଧମା ନା ବୋଲିକରି କହୁଥିଲା ବୋଲିକରି କହେଲା କି କିନି। ତାର୍ ପରେ ହଁ, ହେନ୍ତା ହେଲେ ବେନି, ଆର୍ ମୁଇଁ ଏନ୍ତା ପକୁଡ଼ି ଟିକେ ଛାନସି ଏନ୍ତା ହେଲେ, ତାର୍ ପରେ ଯିମା ରାନ୍ଧମି ବୋଲିକରି। ତ ନନୀର୍ ମା'କେ ଟିକେ ଦେହ ଭଲ୍ ନାଇଁ ଲାଗବାର୍ ବୋଲିଥିଲେ ବୋଲ ତ, ଲେକିନ୍ ଫିର୍ ବି କେନ ଦେହ ଭଲ୍ ନାଇଁ ଲାଗଲେ ହେତୁନ୍ ପରି ବସିବେ ବୋଲଛେ, ନାଇଁ ବସନ୍। ଏନ ନନୀ ମୁଇଁ ଦୁଇ ଲୋକ୍ ରାନ୍ଧି ପକାମା ହେନ୍ତା ହେଲେ ବୋଲିଥିନି। ଫେର୍ କିନି ଏନ୍ତା ସିଆଡ଼କେ ଜୁଏ ଜୁଆ ବି ଧରାଲି, ଯେତେବେଲେ ତକ୍ ମୁଇଁ ସାର୍ନି ନି କେଁ, ହେତେବେଲେ ତକ୍ କିନି ଜୁଏ ଜୁଆ ଟିକେ ବି ନନୀ ଧରେଇ ପକେଇଥିଲେ। ତ ଜଲ୍ଦି ଜଲ୍ଦି ମୁଇଁ ମିର୍ଚାକେ କାଣା କନି, ଏନ୍ତା କାଟିଦେନି ମଝି ମଝି, ଯେନ୍ତା କି ନାଇଁ ଫୁଟବା ବୋଲ ତ। ଆର୍ ତାପରେ ମିର୍ଚାକେ ବେସନରେ ସାନି ସାନି କରି ଛାନ୍ଲି। ସୁଡ଼ା ଟିକେ ଅଧିକା ହେଇଗଲେ ଭଲ୍ ନାଇଁ ଲାଗେନି, ମତେ ବି ହେନ୍ତା ଭଲ୍ ନାଇଁ ଲାଗଲା। ସୁଡ଼ା କିନି ରଚି ବାଗି ଦେଲେ କିନି ଅଧିକା ଲାଗୁଛେ, ଏନ୍ତା ଲାଗୁଛେ ମତେ। ପୁରା ପିଞ୍ଚେ ଏନ୍ତା ଦେଇଥିନି, ଫିର୍ ବି ଖୁବ୍ ଲାଗି ଯାଇଥିଲା। ତ ଇନ ଯେନ୍ ସୁଡ଼ାଟା ଯେନ୍ ଟିକେ ଅଧିକା ହେଇଯିବା ବେଲେ କିନି ପାଏନ୍ ଯେନ୍ ତେଲ୍ଟା କିନି ଅଧିକା ଶୁଷି ପକାସି, ଯେନୁ କି ଭଲ୍ ନାଇଁ ଲାଗେ। ମତେ ବିଲକୁଲ୍ ଭଲ୍ ନାଇଁ ଲାଗେ ତେଲିଆ ତେଲିଆ ଲାଗୁଥିଲେ। ତ ଇନ ତାପରେ ଛାନି ଦେଲି। ଆରୁ ଦେଖୁଛନ୍ ତ କେତେ ଜଲ୍ଦି ଜଲ୍ଦି ହେଇଯାଏସି ଲୁହାର୍ କଡ଼େଇରେ, ଏନ୍ତା ଲାଗ୍ସି। ଇନ ତେଲ୍ରେ ଛଣାପଣା କରବାର୍ ଲାଗି ଏଖା ମୁଇଁ ଲୁହାର୍ କଡ଼େଇଟେ ଆନିଥିନି। ଇ କଡ଼େଇ ଯେନ୍ ଆନ୍ନି ସେଦିନ ହିଁ ଆମର୍ ଘରୁ ଶନି ମହାରାଜ୍ ନେଇ ଯାଉଛନ୍, ଜାନିଛ, ଶନିବାର୍ ଦିନ୍ ଗୁଟେ ମୁଇଁ ଆନିଥିନି। ତ ଆମର୍ ଯେନ୍ ଘର୍ ସାମ୍ନାରେ ସେ ନାନୀ କିନି ଅଛେ, ସେ ନାନୀ କହୁଥିଲା ଯେ ତୁଇ ଶନିବାର୍ ଦିନ କାଁ ଆଜି ଆନ୍ଲୁ ରେ, ତ ଶନିବାର୍ ଏ ବୋଲିକରି। ତ ମୁଇଁ ଶନିବାର୍ ଏ ବୋଲି ସୋର୍ ନାଇଁ କରବାର୍ ବେନି, ତାପରେ ସେଟାକେ ବାହାରେ ରଖିଦେଇଥିଲି। ଆରୁ ଆର ଦିନ ଆନ୍ଲି ଘରକେ, ବାକି କାଁ କରବ, ପଛେ ପଛେ ଆସି ହିଁ ଯାଇଥିଲେ। ତ ମୁଇଁ ନାଇଁ ସୋର୍ ପାଇଥିନି ବୋଲ ତ। ଏକ୍ଚୁଆଲି କିନି ମାଇଣ୍ଡରୁ ବାହାରି ଯାଏସି, ଯଦି କିଛି ଘଟବାର୍ ଥିସି ନି, ସେ ଜିନିଷଟା ଭାବୁ ଭାବୁ ବି ହେଇଯିବା, ଆରୁ ନାଇଁ କେଁ ସେ ଜିନିଷଟା କେତେବେଲୁ ମାଇଣ୍ଡରୁ ବାହାରି ବି ଯିବା, ସୋର୍ ବି ନାଇଁ ପାଅ। ଯେନ୍ ଜିନିଷଟା ତମର୍ ଘଟବାର୍ ଅଛି ନି, ସେଟା ଘଟି କରି ହିଁ ରହେସି। ଆମେ ଯେତେ ଚେଷ୍ଟା କଲେ ବି ନାଇଁ କେଁ ସେ ଜିନିଷଟା କେତେବେଲେ ବି ନାଇଁ ଘଟେ, ନାଇଁ ଘଟେ ବୋଲି ଯେତେ ଚେଷ୍ଟା କଲେ ବି ସେଟା ଘଟସି ଏକା ଘଟସି। ଯେନ୍ତା କି ଦେଖ, କଂସ ମହାରାଜ କୃଷ୍ଣ ମହାପ୍ରଭୁକେ ମାରବାର୍ ଲାଗି କେତେ ଚେଷ୍ଟା କରିଥିଲା, ଲେକିନ୍ ଲାଷ୍ଟ ତାକର୍ ହିଁ ହାତେ ଜୀବନ ଗଲା। କାରଣ କିନି ସେ ଲୋକଟା କିନି ସେ କୃଷ୍ଣ ମହାପ୍ରଭୁର୍ ହାତେ ହିଁ ଜୀବନ ଯିବାର ଥିଲା। କାରଣ ସେଟା ଯେନ୍ ଆଡ଼ୁ ବି ଘଟିଥିତା, ସେ ସାତ ପାତାଲ ଭିତରେ ନୁକିଥିଲେ ବି ସେ ଆଡ଼ୁ ଘଟିଥିତା, ଘଟିଥିତା। କିନି କହ, ଯେନ୍ଟା ଘଟବାର୍ ଥିସି କିନି ସେଟା ଘଟି ଏଖା ଯାଏସି ଯେନ୍ତା କରିବି। ଇନ ଅଂଶିକା ଟିକେ ହୁଡ଼ୁଥିନି ମୁଇଁ, କାଏଁଥିର୍ ଲାଗି ଜାନିଛ? ସେ ଅଂଶିକା କିନି ପାଉଡର୍ ଯେନ୍ ବତରେ ମାଖୁଛେ, ପୁରା ଗୁଟେ ଡବା ପାଉଡର୍ କିନି ପୁରା ସାରି ଦେଲା ନା ଆମର୍ ଘରୁ ଆସ୍ଲା ଦିନୁ। ଆମର୍ ଘରୁ ଆସ୍ଲାଟା କେତେ ଦିନ ହେଲେ ହେଇଛେ କହ? ଏଜ୍କେ ମାସେ ହେଲା କହ। ଲେକିନ୍ ସେ ପୁରା ନାଇଁ କେଁ ସେ ଡବାଟା ମତେ ହେଇଥିଲେ ବର୍ଷେ ଯାଇଥିତା, ସେ ମାସେ ଭିତରେ ସାରି ଦେଇକରି ଫେର୍ ଫିକି ବି ଦେଇଛେ, ଆର୍ ସେଟାକେ ଫେର୍ ମଣ୍ଢୁଥିଲା। ତ ହେଥିର୍ ଲାଗି ମୁଇଁ ରଡ଼ୁଥିଲି, ତୁଇ ଯା ତୋର୍ ବାପା ଘିନି କରାବୁ, ଆରୁ ଇଥର କିନି ମତେ କହେବୁ ନି ଏନ୍ତା ଏନ୍ତା ବୋଲିକିନା ମୁଇଁ ତାକେ ଘାଏ ରଡ଼ୁଥିନି। କେନ୍ ଘିନି ଦଉଛେ ରେ, ତୁଇ ଏନ୍ତା କରି ଅବସ୍ଥା କରୁଛୁ, ଟିକେ ମାଖଲେ କଥା ନାଇଁ ନା, ତୁଇ ଏନ୍ତା କରି ମାଖୁଛୁ ମାଖୁଛୁ ଫେର୍ ଫିକୁଛୁ ଫିକୁଛୁ ବୋଲିକରି ତାର୍ ଉପରେ ଘାଏ ରଡ଼ୁଥିନି ଆର୍ କଲ୍ କଲ୍ ହଉଥିନି। ତ ତାହାକେ ଯେତେ ବି କହେସି କିନି ଡବାରୁ ଟିକେ ବାଗି ହାତେ ଉଲ୍ଦିବୁ ଆର୍ କପଡ଼ାରେ କରିକିନି ମାଖବୁ, ନାହେଲେ ଦୁଇଟା ହାତେ ଘଷି କରି ଭଲସେ ମାଖବୁ, ଫିକା ଗୁଡ଼ା ନାଇଁ କରବୁ ବୋଲିକରି। ଲେକିନ୍ ଇ ଥରେକରେ ନାଇଁ ମାନେ। ତାକେ ବାର୍ ବାର୍ କହେଲେ ବି ସେ ନାଇଁ ମାନେ, ଜାନିଛ କିନି। ଆୟୁ ଲେକିନ୍ ଥରେକରେ ମାନି ଯାଏସି। ତ ଇନ ବେସନ୍ ଜଷ୍ଟ ଟିକେ ବାଗି ଥିଲା, ତ ମୁଇଁ କାଣା କନି, ଆଲୁର ପକୋଡ଼ା ଟିକେ ବି ଛାନି ପକେଇଥିଲି। ତ ତାପରେ ଆମର୍ ନନୀ କିନି ଇଟା ମଟା ବି ଟିକେ ଛାନି ଦିଅ ବୋଲିକରି ଇଟା ମିର୍ଚା ଦୁରା ଆନି ଦେଇଥିଲେ। ଦେନି ବଲ ତ, ଆମରଟା ଖାଇ ସାରିଲା ପରେ ଫେର୍ ଟିକେ ଛାନି କରାଲେ। ତ ବାବୁକେ ବି ଗୁଟେ ଦେନି ଆର୍ ନନୀକେ ବି ଗୁଟେ ଦେନି। କିଛି ଜିନିଷ୍ ଛାଡ଼ି କରି ମୁଇଁ କେତେବେଲେ ବି ନାଇଁ ଖାଏ, ମତେ ଭଲ୍ ଏଖା ନାଇଁ ଲାଗେ। ତ ଇନ ତାପରେ ନୁନ୍ ଟିକେ ଦେଇଦେଲେ, ଆଉ ଇନ ମିର୍ଚାକେ କିନି ଏନ୍ତା କାଟି କାଟି କରି ସାନି ଦେଇଥିନି। ଆଉ ବେସନ୍ ଜଷ୍ଟ ଟିକେ ବାଗି, ଯ ଟିକେ ଆନବ ହେନ୍ତା ହେଲେ ବେନି, ଇଟା ଆନିଥିଲେ। ଆରୁ ମୁଇଁ ଆର୍ କେତେ ଘରକେ ଯାଉଥିମି ଆର୍ ଆସୁଥିମି, ଇଟା ଏନ୍ତା ବୋଲିକରି କହେନି। ତାପରେ ପାଏନ୍ ରଚି ବାଗି ଆନବ ଯ ହେନ୍ତା ହେଲେ ବେନି, ଯେଟା ଆନି ଯାଇଥିଲେ ବଲ ତ। ଆରୁ ଇନ ମିକ୍ସ କରିଦେନି, ଆର୍ ତାକୁ ବି ଛାନିଦେମି ବେସନରେ ସାନି କରି ମିର୍ଚା ପକୋଡ଼ା ଟିକେ ବଲ ତ। ତ କିଛି ଏନ୍ତା ଥିଲା ଆମର୍ ସକାଲ। ଆମେ ତ ମିର୍ଚା ପକୋଡ଼ା ସାଙ୍ଗେ ଷ୍ଟାର୍ଟ କରିଥିନୁ। ଛଣାପଣା ବେଶୀ ନେଇ ଖାଏଁ, ବାକି କେଁ କାଜେ ମୁଇଁ ମୁଟାସି ଯେ ମୁଇଁ ଭାବି ନାଇଁ ପାରେ। ଯେବେ ନାଇଁ କେଁ ମତେ ଲାଗ୍ସି ଯେ କିନି ମୁଇଁ ଇନ ମୁଟେଇ ଯାଏସି ଆର୍ ହେନକେ ଗଲେ ଶୁଖି ଯାଏସି, ଏନ୍ତା ଲାଗ୍ସି। ସେନ୍ ଖାଲି ମତେ ଟେନସନ୍, ଟେନସନ୍ ଆର୍ ଟେନସନ୍ ହେଇଥିସି ଲାଇଫ୍ରେ, ଆର୍ କାଣା ସବୁଦିନ୍ ନି। ତ ମୋର୍ ଆର ଚ୍ୟାନେଲ୍କେ ବି ଜରୁର୍ ସେ ଦେଖିବେ, ପ୍ରି ଦେବ ସମ୍ବଲପୁରୀ ଭ୍ଲଗ୍, ଯେନ୍ଟା କି ମୋର୍ ପହେଲା ଚ୍ୟାନେଲ୍ ଥିଲା। ହେ ଦିନକ ଏଥି ଗୁଟେ ଭିଡ଼ିଓ ଦେମି, ସେନ ଗୁଟେ ଭିଡ଼ିଓ ଦେମି, ଆପଣମାନେ ଜରୁର୍ ଜରୁର୍ ଦେଖିବେ, ନାଇଁ ଛାଡ଼ବେ, ନାଇଁ ପାସରି ଯିବେ। ତ ଇନ ତାପରେ ସରଲା ପରେ ମୁଇଁ ଚାହା ଟିକେ ବସେଇ ପକେଇଥିଲି। ଚାହା ହେବା ଭିତରେ କିନି ମୁଇଁ କାଣା କନି, ଦାଏଲ୍ ଟିକେ ବାଗି ବସେଇଦେନି, ଆରୁ ହଲ୍ଦି ଗୁଣ୍ଡ ନୁନ୍ ଦେଇକରି ବଲ ତ ଆମର୍ ଇନ ଦାଏଲ୍ ବସିଥାଉ, ଆରୁ ତମର୍ ହେନ ଭାତ୍ ତରକାରୀ ରାନ୍ଧମା ବୋଲିକରି ଜଲ୍ଦି ହେଇଯିବା ଦୁଇଟା ଚୁଇରେ ବୋଲିକରି। ତ ଇଟା ମୁଇଁ ଯେତେବେଲେ ଇଟା କରୁଥିନି ନିକେ, ହେତେବେଲେ ତକେ 9 ବାଜି ଯାଇଥିଲା ନା, ବେଲକି ମୁଇଁ ହେତେବେଲେ ଆମର୍ ତେ ଦାଏଲ୍ ବସେଇଦେନି। ଆର୍ ସେ ବାଟ୍କେ ଏନ୍ତା ତରକାରୀ, ଏନ୍ତା ଭାତ୍ ଇଟା କର୍ମୁ ବୋଲିକରି, ତ ସିଆଡ଼େ ଫେର୍ ଜୁଏ ଧରେଇ ଦେଇଥିଲେ ନା। ଇଆଡ଼େ ସରଲା ପରେ ସିଆଡ଼କେ ଯିମି, ଚାହା ଚୁହି ଏନ୍ତା ପିଇ କରି ବଲ ତ। ତ ଇନ ଦାଏଲ୍କେ ବସେଇଦେନି ଆରୁ ଚାହାକେ ଉତରେଇଦେଲି, ଚାହା ଟିକେ ପିସି ମୁଇଁ। ଅଂଶିଆ ଦେଖୁନ୍ ମନ୍କେ ମନ୍ କେନ୍ତା ଖଉଛି ଯେ ଭୁତୁଡ଼ୁ। ସବୁବେଲେ କିନି ତାର୍ ବେଲ୍କେ ହେନ୍ତା କରି ଛାଡ଼ିଥିବା, ଯେତେ ଚୁଟି କରିଦିଅ ସେ ଚୁଟିକେ ଘିଚି ଏଖା ଦେସି ଭୁତୁଡ଼ୁ ଆମର୍। ତ ଇନ କିନି ଯେନ୍ ଶାଗ୍ ତୁନ୍ ଥିଲା ଟିକେ ବାଗି ନେଇ ଦେସି, ଆରୁ ଇଟା ମିକ୍ସ କର୍ମା ହେନ ବୋଲିକରି। ତ ସବୁ ଶାଗ୍ ତୁନ୍ କାଟି ସାରିଥିଲେ ନା, ମୁଇଁ ବସ୍ ଖାଲି ନି ଦଉଥିଲି। ନନୀ ଘରତି ଆମେ ଏବେକା ରାନ୍ଧୁଛୁଁ ବେଲକି ଏବେ ରାନ୍ଧମୁ ଆମେ ତରକାରୀ, ତ ମିକ୍ସ ଭେଜ୍ ବୋଲ ତ ଗୁଟେ ତି ରାନ୍ଧିଲେ ଆର୍ କାଣା ଥିସି, ମିକ୍ସ ହିଁ ଥିସି ଆମର୍ ସବୁ। ନୂଆଖାଇ ଦିନ ବି ଆମେ ଛପନ ଭୋଗ ନାଇଁ କରୁ, ଗୁଟେ ହିଁ ଆଇଟମ୍ ସେଠି ସବୁ ମିକ୍ସ ଥିସି ହେନ୍ତା। ଆରୁ ଭୁରି ଦଉଛେ ଦେଖ କେନ୍ତା ଖାଲି, ଆରୁ ମନ୍ କଲେ ବଜରି ଦଉଛେ, ମନ୍ କଲେ ଛାଡ଼ି ଦଉଛେ। ମା ଯେନ୍ତା କରିଦେଲା ନା ଯେ ଅଧା କରିଦଉଛେ। ଆଜ୍ ପୁରା ବାସି ହେଇ ମାନିଥିତୁ ବେଲେ କିନି ଏକ ନମ୍ବର ହେଇଥିତା। ବର୍ଷା ପାଗେ ଭାଗ। ନୂଆଖାଇର୍ ଗହ ଗହ ଆରୁ ନାଇନା ଜୁହାର କରି କରି ବୁଲଲେ ମାତ୍ର ଭଲ୍ ଲାଗତା ନି, ଲେକିନ୍ ଆଜକାଲ୍ ଆର୍ କେନ୍ ବୁଲୁଛି? ନୂଆଖାଇ ବାସି ବି ହେନ୍ତା ନି ଲାଗବାର୍ ନା। ଛୁଆ ଛୁଆ ଥିଲା ବେଲେ ନା ଯାହା ଭଲ୍ ଲାଗ୍ସି। ଆମର୍ ଘର୍ ଭିତରେ ଡେକ୍ ବାଜୁଛେ ରେ ମା। ଟିଭି ନାଇଁ ହେଲା ଡେକ୍, ଜାଣା ବି ତ ବାଜୁଥିବା ଏଖାନେ, ଲୋକ୍ ବୋର୍ ଲାଗ୍ସି ଆମର୍ ଘରେ। ଚପଲ ମୋର୍ କାହିଁ ରଖନି? ତ ଚାଲନ୍ ଫିର୍ ରାନ୍ଧମା ତରକାରୀ। ଭାତ୍କେ ମୋର୍ ଜେଠାନ୍ ଗାଲି ଦେଲେ ଇନ, ଆରୁ ତାପରେ ମୁଇଁ ରାନ୍ଧବାର୍ ଷ୍ଟାର୍ଟ କନି ତରକାରୀ। ତ ପିଆଜ୍ କଟା ହେଇଥିଲା, ପିଆଜ୍କେ ଭାଜଲି, ଆର୍ ସିଆଡ଼େ ଦାଇଲ୍କେ ଗଞ୍ଜନା ରୁକି ଦଉଛେଁ। ଦାଇଲ୍ଟା ପୁରା ସିଝି ଯାଇଥିଲା ପ୍ରେସର୍ କୁକର୍ରେ କିନି, ଗୁଟେ ସିଟିରେ ପୁରା ଇଟା ହେଇଯାଇଥିଲା। ଆର୍ ଯଦି ଆର୍ ଟିକେ ଯଦି ଇଟାକେ ବସେଇ ଦେଇଥିତ ନାଇକେ ତଲି ବି ଧରି ଯାଇଥିତା, ପୁରା ତଲେ ବସି ଯାଇଥିଲା ନା। ତ ଇନ କେତେ ଜଲ୍ଦି ହେଇଯାଏସି ପ୍ରେସର୍ କୁକର୍ରେ, ଗୁଟେ ସିଟି ମାରଲା କି ଦାଇଲ୍ ହେଇଗଲା। ଇଆଡ଼େ ମୁଇଁ ପିଆଜ୍ ବସେଇଥିନି, ଆରୁ ମାଖନ୍, ବାଇଗନ୍, ପତରକୁବି ଇଟା ମାନେ ସବୁ କଟା ହେଇଥିଲା। ଆଲୁ ଆଏଜ୍ ନାଇଁ ମିଶା ହେଇଥିଲା ନା ବଲ ତ। ତାପରେ ପିଆଜ୍କେ ଭାଜଲି, ବଟା ମସଲା ବି ବଟା ହେଇଥିଲା ନା, ଗ୍ରାଇଣ୍ଡରରେ ବାଟିଦେନୁ, ଜଲ୍ଦି ଜଲ୍ଦି ସରିଯାଏସି। ମତେ ଲାଗ୍ସି କି ଏନ୍ତା ଆମେ ଯଦି ସବୁଦିନ ଗୁଟେ ଥି ରାନ୍ଧି କରି ଖାଇତୁ କେତେ ଭଲ୍ ହେତା। ଲେକିନ୍ ସବକର୍ ଫ୍ୟାମିଲି ବଢ଼ଲା ନା, ସବକର୍ ଜିମ୍ମେଦାରୀ ବଢ଼ଲା ନା, ସବୁ ଲୋକ୍ କେବେ ବି ଗୁଟେ ଥି ହେଇ ନାଇଁ ପାରନ୍। ହଁ, ଯଦି ନିଜର୍ ଗୁଟେ ବିଜନେସ୍ ଥିତା ବେଲେ, ସବୁ ଫ୍ୟାମିଲି ମେମ୍ବର ଗୁଟେ ଫ୍ୟାମିଲି ବିଜନେସ୍ ଥିତା ବେଲେ ଗୁଟେ ଥି ରାନ୍ଧି ବାଟି କରି ଖାଇ ବି ହେତା, ହେ କିନି। ବାକି କିନି ମତେ ସବୁ ଲୋକ୍ ଯେତେବେଲେ ଆମେ ସାଙ୍ଗେ ନା ଥିସୁଁ ନାଇଁ କେଁ, ଇ ଗୁଟେ କବାର୍ କରସି, ସେ ଗୁଟେ କବାର୍ କରସି, ଆମେ ହେଥିର୍ ଲାଗି କିନି 2 ଦିନ 3 ଦିନ ସାଙ୍ଗେ ନା ମିଶିକରି ରାନ୍ଧସୁଁ, ବହୁତ ଭଲ୍ ଲାଗ୍ସି। ସବୁ ଲୋକ୍ ସନ୍ଧ୍ୟାରେ ଖାଇ ପିଇ ସାରଲା ପରେ ଖୁରି ନା ମାଜସୁଁ, ସବୁ ଜିନିଷଟା କିନି ବହୁତ ଭଲ୍ ଲାଗ୍ସି ବଲ ତ। ଇନ ଦାଏଲ୍ ଇଟା ସିଝଲା ନା କିନି ବୋଲୁଥିଲେ ଆମର୍ ଶଙ୍ଖ, ତ ଇଟା ଦେଖ ସିଝଲା ନା ବୋଲିକରି ଇଟା ଦେଖେଇ ଦଉଥିଲି ବଲ ତ। ତାର୍ପରେ ଇଆଡ଼େ ଫେର୍ ମୁଇଁ ପିଆଜ୍ ବି ଭାଜୁଥିଲି। କୁକୁଡ଼ା ମାନେ ଯେନ୍ କରୁଛନ୍ ଯେ କଲ୍ କଲ୍ ଯେ କାଣା କହେମି, ଦେଖୁଛନ୍ କିନି, ଯେତେ ଖେଦୁଥିଲେ ବି ଗୁଟେ ଗୁଟେ କରି ସେ ଥିପୁଥିସନ୍ ଏଖା। ତ ଇନ ବଟା ମସଲାରେ ହଲ୍ଦି ପାଉଡର୍ ନାଇଁ ଦେଇଥିନି, ତ ହଲ୍ଦି ପାଉଡର୍ ଟିକେ ମିକ୍ସ କରିଦେଲି। ଆରୁ ଇନ ପିଆଜ୍ ଯେତେବେଲେ ଭାଜି ହେଇଗଲା, ତାର୍ପରେ ଇନ ଦେଇଥିନି ବଟା ମସଲା, ଆରୁ ମସଲାକେ ଭଲସେ କରି କଷିଥିଲି। ତାର୍ପରେ ନେଇକେଁ ରାନ୍ଧିଥିଲି ତରକାରୀଟା। ତ ବଇଲେ ପାତଲଘଣ୍ଟା ଇଟା ଦୁଇ ତିନିଟା ଦେଇଥିନି ବଲ ତ, କମ୍ ହିଁ। ଆମେ ହେଲେ କେତେ ଲୋକ, ଆମର୍ ଘରେ ଚାଏର୍ ଜଣ୍, ଆରୁ ନନୀ ଘରେ ଚାଏର୍ ଜଣ୍, ଆର୍ ତାକର୍ ଘରେ ଦୁଇ ଜଣ୍। ମା ତ ନାଇଁ ଖାନ୍ ବଲ ତ, କାହାର୍ ଘରେ ରାନ୍ଧଲାଟା ସେମାନେ ନିଜେ ରାନ୍ଧିକରି ଖାଏସନ୍ ବାପା। ତ ଏତ୍କି ଲୋକ୍ ଖାଲି ଆମେ ବଲ ତ, ମାନେ ହେଇ 10-11 ଲୋକ୍ ଆରୁ। କାରଣ ସବୁ ଶାଗ୍କେ ଯେତେବେଲେ ଦେଇଦେନି କିନି ମତେ ଲାଗୁଥିଲା ଖୁବ୍ ଟେ ଶାଗ୍ ହେଇଯାଇଛେ ବାଗି, ଲେକିନ୍ ଯେତେବେଲେ ମାଖନ୍ ଆର୍ ବାଇଗନ୍ଟା କିନି ତରଲି ଗଲା, ହେତେବେଲକେ କୁବି ବି ବିଲି ଗଲା, ପତର୍ କୁବି ବହୁତ କମ୍ ହେଇଯାଇଥିଲା। ନୂଆଖାଇ ଦିନ କଲା କୁକୁ। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ ନେଇ, ଯେବେ ନୂଆଖାଇ ହେବା କିନି, ନୂଆଖାଇ ଦିନ ଠାନୁ କିନି ଆମର୍ ଘରେ ମାଂସ ହେବା ସବୁଦିନ। ଇଟା ନୂଆଖାଇ ଦିନ ଠାନୁ ମାଂସ ହେବା ଯେ କିନି ପୁରା 8-10 ଦିନ ପୁରା କଣ୍ଟିନ୍ୟୁ ଦୁଇ ପହର। ହଁ, ଚାଲ୍, ମୁଇଁ ଦେଇଦେମି, ଚାଲ୍। ଏତେ ମଜା ଲାଗୁଥିଲା ନି ସେ ଦିନ। ଏବେ ଆର୍ ନାଇଁ ନା। ତ ବାସି ଗୁଟେ ଦିନ ମାନଲେ ସରଲା। ମତେ କିନି ମଟନ୍ ବହୁତ ପସନ୍ଦ ହେ। ଲେକିନ୍ ଡକ୍ଟର ମନା କରିଛେ ମଟନ୍ ନା ଖାଇବୁ ବୋଲିକରି। ଦାଏଲ୍ ତୁନ୍ ଖାଉଥିନି ବୋଲି ମୁଇଁ ଚାଲି ନି ପାରୁଥିନି, ଆଏଜ୍ ଟିକେ ଚାଲି ପାରୁଛେଁ ଖାଲି ଦାଏଲ୍ ନି ଖାଏନି ବୋଲି। ଦାଏଲ୍ ଖାଇଦେଲେ ମତେ ଦୁଖା ଦୁଖୁଛେ ବୋଲେ ମୁଇଁ କାଣା ଖାଏମି ଜିନ୍ଦଗି? ମଟନ୍ ଖାଇ ନି ପାରବ, ଦାଏଲ୍ ନି ଖାଇ ପାରବ, କିଛି ନାଇଁ ଖାଇ ପାରବ। ଏ କବାଟ ଦିଅ, କବାଟ। ଦୁଇଟା ଲୋକ୍ ଦୁଇଟା କଦଲୀ ଖାଇଲ ରେ। ମତେ ରଖିଦିଛ ତ। ଇନ ଦେଖନ୍, ଯେତେବେଲେ ସିଝଲାକେ ମୁଇଁ ଆସ୍ଲି ଆର୍ ଘାଣ୍ଟଲି ନାଇଁ ଆଜ୍ଞା, ଦେଖନ୍ ପୁରା ବିଲି ଯାଇଛେ। ତ ତରକାରୀ ଟିକେ କରୁଛେଁ, ଫେର୍ ଭଜା ଟିକେ କରମି। ସିଆଡ଼କେ ନାନୀ ନାଇଁ କେଁ ମୋର୍ ଯେନ୍ ଜେଠେନ୍ ଏନ୍ତା କୋରକୋଟ୍ କେ କାଟି ଦେଇଛନ୍, ତ କୋରକୋଟ୍ ଟିକେ ଭଜା କର୍ମା, ଖାଲି ମାଖନ୍ ତୁନ୍ ସାଙ୍ଗେ ହେଲେ ଖାଲି ଯାଏସି ବୋଲଛ। ନାଇଁ ଯାଏ ରେ ବାବା, ଆର୍ ମୋର୍ ତ ନାଇଁ ଯାଏ ସତ୍ କହେଲେ ବା। ମୁଇଁ ଦାଏଲ୍ ବି ନାଇଁ ଖାଏଁ, ମୁଇଁ ବାଇଗନ୍ ବି ନାଇଁ ଖାଏଁ। କାଣା କହେମି ଆରୁ ଜାନିଛ କିନି, ମୁଇଁ ଆଏଜ୍ କିନି ବାଇଗନ୍ ଟିକେ ମୋର୍ ଫେଭରେଟ୍ ଜାନିଛନ୍, ତ ମୁଇଁ କିନି ଜଷ୍ଟ ଟିକେ ବାଗି କିନି ଶାଗ୍‌ର ବାସ୍ନାକେ କଣ୍ଟ୍ରୋଲ କରି ନାଇଁ ପାରଲି। ଜଷ୍ଟ ଟିକେ ବାଗି ଖାଲି ବାଇଗନ୍ ମିଶ୍ଲାଟା ଖାଇଦେନି। ମତେ ଏନ୍ତା ଦାଁତ୍ ଦରଦ୍ ହେଲା, ମୁଇଁ କିନି ଆର୍ କିଛି ଭିଡ଼ିଓ କରି ନାଇଁ ପାରଲି। ଖାଏଲା ମାତରକେ ତ ଷ୍ଟାର୍ଟ ହେଲା ଆରୁ। ତାର୍ ପରେ ଜଷ୍ଟ ଟିକେ ବାଗି ପାଏନ୍ ଦେଲି, ଏତ୍କି ଟିକେ ଏକା ପାଏନ୍ ଦେଲି ବଲ ତ, ଆରୁ ବେଶୀ ପାଏନ୍ ଦେଲେ ବି ଭଲ୍ ନାଇଁ ଲାଗେ। ତାର୍ ପରେ ଇଟାକେ ମୁଇଁ ଉତରେଇ ଦେଲି, ଉତରେଇ କରିକିନି ଆର୍ ଗୁଟେ କଢ଼େଇରେ ପହେଲା ତ ଦାଏଲ୍ ପରଜିମି ତାଲି, ଦାଏଲ୍ ପରଜି ସାରଲା ପରେ କିନି ଆର୍ ଗୁଟେ କଢ଼େଇରେ ଭଜା ଭାଜ୍ମି। ତ ଏନ ଦେଖୁଥିଲେ ଯେ ଇଟା କେତେ ଝୋଲ୍ ଅଛେ, ଭଲ୍ ହେବା କି ନାଇଁ ବୋଲିକରି, ତ ମୁଇଁ କହେଲି ଠିକ୍ ଅଛେ ନା ଝୋଲ୍, ଆରୁ ଇଟା ମାଖନ୍‌କେ ଟିକେ କେଚି ଦେଇଥିତୁ କିନି ବୋଇଲେ, ମୁଇଁ ମାଖନ୍ ଗୁଲା ଗୁଲା ଥିବା ବୋଲି ଜାନେ, ହେଥିର୍ ଲାଗି ନାଇଁ କେଚି ଦି ବୋଇନି, ତ ହେଟା କେଚି ଦଉଥିଲେ, ଇ ବାଇଗନ୍‌କେ ଆର୍ ସେ ମାଖନ୍‌କେ ଟିକେ କେଚି ଦଉଥିଲେ ବଲ ତ ବିଲବା ବୋଲିକରି। ତ ଇନ ଦାଏଲ୍‌କେ ବି ପରଝି ଦେଲି, ଆରୁ ଏବେକା ଭଜା ଭାଜ୍ମା, କୋରକୋଟ୍ ଭଜା ବଲ ତ। କୋରକୋଟ୍ କେଜି କେତେ ଟଙ୍କା ହେଇଛେ ଜାନିଛନ୍? ମୁଇଁ ମଝି ଗୁଟେ ଥର ପଚରେଇଥିନି ଯେ 70 ଟଙ୍କା କି 80 ଟଙ୍କା ବଏଲା ହରିଆ। ଆର୍ ଇଟା ତ ନନୀ ଘରର ଯେନ୍ ଖେତ୍‌ରେ ଫଲସି ବଲ ତ କୋରକୋଟ୍, ଆର୍ ଆମେ କେନ ଘିନବାର୍ ବେଶୀ ନାଇଁ ପଡ଼େ। ତ ଇନ ମାଖନ୍ ବି ଖେତ୍‌ରୁ ଏଖା ଅନା ହେଇଥିଲା, ବରବଟି ଅନା ହେଇଥିଲା। ବସ୍ ଖାଲି ମୁଇଁ ବାଇଗନ୍ ଟିକେ ଘିନିଥିଲି ବୋଲି ସେ ବାଇଗନ୍ ଟିକେ ବି ଇଟା କରିଦେନି। ତ ଇନ ଦେଖିପାରୁଥିବେ, କଢ଼େଇ ଗରମ ହେଲା ପରେ ତେଲ୍ ଦେନି, ତେଲ୍ ଦେଇକରି ଇନ କୋରକୋଟ୍‌କେ ପାଚି ବି ଯାଇଥିଲା ନା। ଇଟା ଆକ୍ଚୁଆଲି ଆମେ ତରକାରୀ କର୍ମୁ ବୋଲିକରି ଆନିଥିନୁ। ତ ସକାଲ୍ ବେଲେ ସେ ମୋର୍ ଆର୍ ଗୁଟେ ଜେଠେନ୍ ଘର୍ ବାଟେ ଖାଇଗନୁ ନୂଆ, ତ ସିଆଡ଼େ ଖାଇନୁ। ଆର୍ ସନ୍ଧ୍ୟାରେ ତ ପନିର୍ ହେଇଥିଲା, ପନିର୍‌ରେ ତ କୋରକୋଟ୍ ମିଶେଇ ହୁଏ ନାଇଁ, ତ ହେନ୍ତାଥି ପାଚି ଯାଇଥିଲା ଜାନିଛ କିନି। ତ ଇନ ଯେତେବେଲେ ଭାଜି ଦେଲି ବଲ ତ ଆରୁ ମୁଇଁ ଜାନୁଛେଁ ତୁଇ ଯିବୁ। ଯା ପଲା ଭାଗ। ଭାଗ, ପଲା ଯା, ତୋର ମୁହଁ ଧୋଇବା ନା ଶିଖିଟା। ଭାଗ। ଯେ ଡ୍ରେସ୍ ଫେର୍ ଖୁଲି ହେଲା ନା, ଡ୍ରେସ୍ ଫେର୍ ଖୁଲି ହେଲା। ଡ୍ରେସ୍ ଫେର୍ ଖୁଲି ହେଲା, ଯାଅ ଲଗା। କେନ୍ ଜିନ୍ ପତ୍ର ମାରୁଛି କି ନି କହନି ନା। ଘୁଚ, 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 କୁହୁଲି ଯାଉଛି, ଘୁଚ, ଘୁଚ, ଘୁଚ। କୁହୁଲୁଛି ମାମୁ, ହିଆଡ଼େ ବସି ଘୁଚ। ବାଃ। ଡ୍ରେସ୍ ଫେର୍ ଖୁଲି ହେଲା ନାଇଁ ପିଠ୍ ବାଟେ ଯେ। Hi guys. Hello guys. हाँ, मैं ये कल्ला ବାଜିଲା। ସେଥିରେ ଲୁଣ ମିର୍ଚା ଆମ୍ବ ଖାଇଦେବେ, ବଢ଼ିଆ ଲାଗିଯିବ। ଦେଖିଲେ ତ ସବୁବେଲେ ମତେ ଏନ୍ତା ସବୁ ଲୋକ୍ କଲ୍ କଲ୍ କରୁଥିସନ୍। ତ ଇନ କିନି ମୁଇଁ ପହେଲା ଟିକେ ଭାଜି ଦେଲି, ତାର୍ ପରେ ନୁନ୍ ଟିକେ ବାଗି ଦେଲି, ତାପରେ ବଟା ମସଲା ଦେଲି, ହଲ୍ଦି ପାଉଡର ଦେଲି, ଆଉ ଏଟାକେ ଫେର୍ ଟିକେ ଭଲ୍ କରି ଭାଜି ଦେଲି, ଆରୁ ରଖି ରୁଖା ଦେଇକରି ମୁଇଁ ଘରକେ ଫେରାଲ୍ ଆରୁ ପୁରା କେନ୍ତା ଲାଗିଗଲା ମତେ କହନି ନା, ସବୁ ରନ୍ଧା ରୁନ୍ଧି ସାରବାର୍ ତକ୍‌କେ। ରନ୍ଧା ବଢ଼ା ସରଲା, ମେଘ୍ ବି ଉଘ୍ରାଲା, ପାଏନ୍ ବି କମ୍ଲା, ଫିର୍ କେଜାନି କେତେବେଲେ ବର୍ଷିବା ଯେ। ତ ସିଆଡ଼େ ଭାତ୍ ଭୁତା ଖଉଛନ୍, ମୁଇଁ ବି ଯାଏସି ଭାତ୍ ତୁରା ଖାଇ ପକାମି। ଖାଇଲା ବେଲେ ଭିଡ଼ିଓ ନାଇଁ ଦେଖାନା। ତ ଜାନୁଛନ୍, ନିଜର୍ ସଖ୍ ନିଜେ ନିଜେ ଭିଡ଼ିଓ ବନେଇକରି ସଖ୍ ପୁରା କର। ଲୋକନୁ କାଏଁ ଯେ ଗୁଏଲ୍ ଖାଇବେ, ଭାତ୍ ଖାଇବେ ନି।